ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆମେ ବି ବହୁତ ଭଲରେ ଅଛୁଁ। ଆଉ ଇ ଭିଡିଓଟା ଆମର୍ ନିନିର ବାର୍ଥଡେ ଦିନର୍, ଦିନ ହଉଛେ ମଙ୍ଗଳବାର, ତାରିଖ ହଉଛେ 1 ଏପ୍ରିଲ। ତ ଇଟା ଆମେ କର୍ମା ଆନି ଛୋଟ୍ଟେ ବାର୍ଥଡେ ସେଲିବ୍ରେସନ୍, ଛୋଟ୍ ଛୋଟ୍ ଛୁଆମାନଙ୍କୁ ଡାକିକରି। ଆମର୍ ନିନିର ବହୁତଟେ ଇଚ୍ଛା ଥିଲା ତାର୍ କେକ୍ କାଟ୍ବା ତାର୍ ବାର୍ଥଡେ ଦିନ, ହେଥିର୍ଲାଗି ତାର୍ ବାପା ଧରି ଆନଲେ କେକ୍ଟେ ଆଉ ଛୋଟ୍ ଛୋଟ୍ ଛୁଆମାନଙ୍କୁ ଡାକିକରି ଆଜନି ଆମେ ବାର୍ଥଡେ ସେଲିବ୍ରେସନ୍ କର୍ମୁ। ଘର ଘରର୍ ଲୋକ୍ ହିଁ ଥିଲୁ, ବେଶୀ ଲୋକ୍ ଆମେ ନାଇଁ ଡାକିଥି। ବହୁତ ଲୋକ୍ ପଚରୁଥିଲେ ତୁମର୍ ନିନିକେ କେତେ ବରଷ୍ ହେଲାନ ବୋଲିକିରି। ତ ଆମର୍ ନିନିକେ ନା ଇଟା 3 କମ୍ପ୍ଲିଟ୍ ହେଲା। ଆଉ ଇଟା ଦେଖୁନ୍, ମୋର୍ ଶାଶୁ ମା ପିନ୍ଧେଇ ଦଉଥିଲେ ଚେନ୍ଟେ, ମେଲା ଦିଶୁଛେ ପିନ୍ଧି ପକା ବୋଲିକିରି। ଲେକିନ୍ ସେ ନା ହେନ୍ତା ପିନ୍ଧବାର୍ ଜିନିଷ୍ ମାନେ ମନ୍ ନାଇଁ କରେ, ଚୁଡ଼ି ବି ନା ସେ ନାଇଁ ପିନ୍ଧେ କେନ୍ତା ଯେ, ତା କେତେ କହେସିଁ ବେଲେ ନା ବାର୍ଥଡେ ଦିନ ଟିକେ ପିନ୍ଧିଥିଲା। ତ ଚାଲ ଆଜନି କାଟ୍ମା କେକ୍। ଆଉ କେକ୍ର ସାଇଜ୍ ନା ମସ୍ତ ବଡ଼ଟେ ଥିଲା। ଆଉ ବଡ଼ଟେ ଏଥିର୍ଲାଗି ନି, ଆମର୍ ନିନି ଆଉ ବାବୁର କେକ୍ ଖାଇବାର୍ ବହୁତ୍ ଇଚ୍ଛା। ହେଥିର୍ଲାଗି ମୋର୍ ହଜବେଣ୍ଡ କହେଲେ କି ଚାଲ କେକ୍ଟା ଟିକେ ବଡ଼ଟେ ନେଇଯାଉଁ, ଖାଇବାର୍ ତ ଇଚ୍ଛା କରସନ୍ ବୋଇଲେ ଟିକେ ବଡ଼୍ ସାଇଜ୍ର ଆନିଥିଲେ। ବେଶୀ ଲୋକ୍ ନାଇଁ ଡାକିଥି, ହେଲେ ବି କେକ୍ର ସାଇଜ୍ଟା ଟିକେ ବଡ଼୍ ଥିଲା। ତ ଚାଲ ଆନି ଆମର୍ ନିନି କାଟ୍ବା କେକ୍। ଆପଣମାନେ ବି ବହୁତ ଲୋକ୍ ୱିଶ୍ କରିଛନ୍, ତ ସମସ୍ତଙ୍କୁ thank you, thank you so much। ମୋର୍ ଛୁଆକେ ଏତ୍କି ସାରା ୱିଶ୍ କରବାର୍ ଲାଗି। ମୁଇଁ ତ ଭାବି ବି ନାଇଁ ଥି ଏତ୍କି ଲୋକ୍ କମେଣ୍ଟ କରିକିରି ମୋର୍ ଛୁଆକେ ୱିଶ୍ କରବେ ବୋଲିକିରି। 900 କି 950 ଲୋକ୍ ମୋର୍ ଛୁଆକେ ୱିଶ୍ କରିଛନ୍। ତ ସମସ୍ତଙ୍କୁ ତ ରିପ୍ଲାଏରେ thank you କହି ନାଇଁ ହେଲା। ମୁଇଁ ଭିଡିଓର ମାଧ୍ୟମରେ ସମସ୍ତଙ୍କୁ କହୁଛେଁ thank you, thank you so much। ମୋର୍ ଛୁଆକେ ଏତ୍କି ଭଲ୍ ପାଇବାର୍ ଦେବାର୍ ଲାଗି, ଏତ୍କି ଲୋକ୍ ୱିଶ୍ କରବାର୍ ଲାଗି। Birthday to you. Happy birthday to you. Happy birthday, dear Sirina. Happy birthday to you. ଚାଲ, କେକ୍ କାଟ, କାଟ। ସେ କାଣା ବୋଲୁଥିଲା କହମି କେଁ, ବେଲେ ଜେଜେମା ନାଇଁ କାଟନ୍, ମୁଇଁ କାଟ୍ମି। ବେଲେ ତାର୍ ବାର୍ଥଡେ ବେଲେ ସେ ହିଁ କାଟ୍ବା, ସେ ଆଉ କାହାକେ କାଟି ବି ନାଇଁ ଦିଏ। କେତେ ସମଝା ବୁଝା ଦି ତାପରେ ହଁ ବୋଲିଛେ। ସେ ଆଉ କାଟି ଜାନବା କେଁ? ସବୁକେ ତ କେଚ୍ କେଚା କରି ମଢ଼େଇ ଦେବା। ତାପରେ ମୋର୍ ଶାଶୁ ମା କାଟୁଥିଲେ ଆଉ ସେ ଖୁଆ ଯାଉଥାଏ। ତାପରେ ଯେନ୍ ମାହାଜୁଥାନି ସେ ନିଜେ ଖାଇ ପକଉଥିଲା। ନାଇଁ କହନ ଯେତେ ହସା ଲାଗୁଥିଲା ଯେ, ବେଲେ ଦୁସରା ଲୋକ୍ ଖୁଆବାର୍ ଦରକାର୍ ନାଇଁ ପଡ଼େ, ତାର୍ ହାତେ ଥାନି ସେ ଖାଇ ଦଉଥିଲା। ତାର୍ ହେତ୍କି ରେ ଫେଭରେଟ୍ ଆଉ କେତେରେ ଖାଇ ଦେଇଥିଲା। ବାକି ଦେହେର୍ ଲାଗି ଭଲ୍ ନାଇଁ ସେ କେକ୍ଟା ବି ହେତ୍କି ରେ। ଲେକିନ୍ ସେ କେନ ମାନବା, ବିଲକୁଲ୍ ଭି ନାଇଁ ମାନେ। ନାଇଁ କହ ଯେନ୍ତା କରସି ଯେ, ଚକୋଲେଟ୍ ଗୁଟେ ହେଲା, କେକ୍ ଗୁଟେ ହେଲା, ଦେଖିଦେଲେ ନାଇଁ କହ ଯେନ୍ତା ହେଇଯିବା ଯେ। ତାପରେ ମୁଇଁ ଦେଇଦେଲି ମୋର୍ ଛୁଆକେ ଗିଫ୍ଟ, ଯେନ୍ଟାକି ମତେ ସକାଲେ କହୁଥିଲା, "ମା, ଆଜି ମୋର୍ ହାପି ବାର୍ଥଡେ ନା, ତ ତମେ ମତେ ଗିଫ୍ଟ ଦେବ" ବୋଲିଥିଲା। ତ ତାର୍ ବାପା ଧରି ଆନିଥିଲେ ଗିଫ୍ଟ। ଆଉ ଏଇ ଗିଫ୍ଟରେ କାଣା ଅଛି ଯେ ତ ସର୍ଟରେ ଦେଖେଇଛେଁ, ବାକି ବେଶୀ ଲୋକ୍ ନାଇଁ ଦେଖି, ହେଲେ ବି କହିଦେସି। ଇ ଗିଫ୍ଟରେ ଅଛେ ବୁଟ୍ ସାରେ। ଆମର୍ ନିନିର ବୁଟ୍ଟା ଖରାପ ହେଇଥିଲା, ତ ଭାବଲି ଚାଲ ବୁଟ୍ ମଗେଇଦେମା। ବାହାର୍ ଆଡ଼କେ ଗଲେ ଆମର୍ ନିନି ବୁଟ୍ ପିନ୍ଧବାର୍କେ ବେଶୀ ମନ୍ କରସି, ହେଥିଲାଗି ତାର୍ ଲାଗି ମୁଇଁ ବୁଟ୍ ସାରେ ମଗେଇ ଦେଇଥିଲି। ଆଉ ଭିଡିଓ କେନ୍ତା ଲାଗଲା ଆପଣମାନେ କମେଣ୍ଟରେ କହବେ। ଆଉ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗୁଥିବା ତ ପ୍ଲିଜ୍ ଗୁଟେ ଲାଇକ୍ କରିଦେବେ। ଆର୍ ଗୁଟେ କଥା, ସୁଧା ନାନୀ କେନ୍ତା ଫେର୍ ତୁମର୍ ଘରକେ ଆଇଲେ ବୋଲି କମେଣ୍ଟରେ ପଚରୁଥିଲେ। ତ ଦେଖ, ସେମାନେ ନା ତାଙ୍କର୍ ମା ବାପା ସାଙ୍ଗେ ଅଛନ୍ ତାଲ୍, ସେ ନାଇଁ ଯିବାର୍ ତାଲ୍, ଖରା ଛୁଟି ଅଛି ନା, ହେଥିର୍ ଲାଗି। ଏ ଚକୋଲେଟ୍ ଖୁଆଇ ଦେଇଛି ଖାଇବା। ଏ ସବୁ ନ କେନ୍ତା ଶିଖି। ଛୁଆ ଟିକେ ଦେ। ସେ ବି ଖାଇଦେଲାନ କେତେ ଟେ, ହଁ। ସେ ଖାଇଦେଲାନ। ତାପରେ ଦେଖ, ମୁଇଁ କେକ୍କେ ଧରିକିରି ନା ତଲକେ ପଲେଇ ଆଇଲି। ଆଇଲି ବେଲେ ମୋର୍ ଶାଶୁ ମା ଟିଫିନ୍ ଗୁଡ଼ାଦୁ ବାଢ଼ିଥିଲେ ନ, ତ ମୁଇଁ ଇଟା କେକ୍ କାଟି କାଟିକିରି ସେ ଟିଫିନ୍ ନ ଦଉଥିଲି। ଆଉ ମୋର୍ ଜେଠାନୀ ଛୁଆମାନଙ୍କୁ ଦଉଥିଲେ। ବେଶୀ ଛୁଆ ନାଇଁ ଡାକିଥି, ପରାନ ଯେନ୍ ଦୁଇ ଚାରିଟା ପାଞ୍ଚଟା ଥିଲେ ହେତ୍କି ନ। କାଏଁ ନିନି ଆନି ସ୍କୁଲ୍ ନାଇଁ ଯିବାର୍ ତେଲ୍ ନା, ସ୍କୁଲ୍ ଗଲେ ତ ଫ୍ରେଣ୍ଡସ୍ ମାନେ ବନବେ। ତ ଛୁଆମାନେ ଯେନ୍ ଗୁଡ଼ାଦୁ ଅଛନ୍ ତାଙ୍କୁ ଡାକିନୁ ବେଲୁ, ଆଉ ଡାକି ନେଇଥିଲୁ। ଆଉ ଟିଫିନ୍ ନେଇଥିଲେ ସିଙ୍ଗଡ଼ା, ବରା, ରସଗୁଲ୍ଲା, କଦଲି, ତାର୍ ସାଙ୍ଗେ କେକ୍ ଟିକେ ଟିକେ କରି ଦଉଥିଲୁ। ମୁଇଁ ତାଙ୍କୁ କହିଥିଲି ବେଶୀ ନାଇଁ ଆନବ ବୋଲିକି, ଲେକିନ୍ ସେ ନା ବହୁତ୍ ଧରି ଆନିଥିଲେ, ଯେନ୍ଥିର୍ ଲାଗି କେତେଟେ ବାହାଚି ଗଲା ବେଲେ ଜବରଦସ୍ତି ବାହାଟି ବହୁତ୍ କରି ସେଟା ସାରିଦେଲୁ। କାଏଁ କରବ, ବରା ସିଙ୍ଗଡ଼ାକେ ବେଶୀ ଖାଏବ ବେଲେ ଭଲ୍ ନି ସେ। ଆଉ ମୁଇଁ ନା ପୁଡ଼ି ଗୁଡ଼ାଦୁ ବି ବନେଇଥିଲି ଘରେ। ଭାବଲି ନାନୀ ଘରେ ଆଇବେ, ସୁଧା ନାନୀ ଘରେ, ସେମାନେ ସିଙ୍ଗଡ଼ା ବରା ଯଦି ନାଇଁ ଖାଏଲେ କାଣା ଖାଏବେ ବୁଆ ବୋଲି, ଆଉ ପୁଡ଼ି ଗୁଡ଼ାଦୁ ବି ଛାନି ଦେସି ବୋଲି ପୁଡ଼ି ଗୁଡ଼ାଦୁ ଛାନି ଦେଇଥିଲି ନ। ଆଉ ଚନା ତରକାରୀକେ ଘିନି ଆନିଥିଲେ, ମୁଇଁ ବନେଇନି। ଆଉ ରନ୍ଧା ବଢ଼ା ଭାତ୍ ତୁନ୍ ବି ରାନ୍ଧିଛେଁ, ଜାନିଛ କି ନି? ଭାତ୍ ତୁନ୍ ବି ରାନ୍ଧିଛେଁ, ସେଟା ଫେର୍ 5 ବଜେନୁ, 5 ବଜେ ରାନ୍ଧି ରୁନ୍ଧା ଦେଲି, 6, 6:30 ବଜେ ତକ୍। ତାପରେ ବି ରେଡି ଫେଡି ହେଇଛେଁ। ଇ ସବୁ ଯନ୍ତ୍ରାକେ ରଖିଥିବ ରନ୍ଧା ବଢ଼ାକେ ବେଲେ ଭଲ୍ ଲାଗ୍ସି କେଁ? ବିଲକୁଲ୍ ବି ଭଲ୍ ନାଇଁ ଲାଗେ। ରନ୍ଧା ବଢ଼ା କରିଦିଅ, ଯେନ୍ ଟେନସନ୍ ଏ ସେ ଟେନସନ୍ ପାର୍ ହେଇଯାଅ, ତାପରେ ଆରାମସେ ତ ଖାଇ ପିଇ ଦେଲୁ ମସ୍ତ। ତାପରେ ଏଟା ନାନୀ ବାହାରଲିନ ତାଙ୍କର୍ ଘର୍ ଯିବାର୍କେ। ତ ଠିକ୍ ଅଛି ଫ୍ରେଣ୍ଡସ୍, ବାଏ।